ଫାଇନାଲି ଗାଇସ୍, ଆମେ ଭାଗି ଆସିନୁ ନା ଯେନ୍ଟା କି ବରେଇ। ଏ ବୁଆ, ଆମ୍ ନି ଦିଶବାର୍ ଯେ। ଯାଉଛୁ ଗାଇସ୍, ସେଟା ଆମ୍ ଖେଇ ଆମର୍ ଖେତ୍ ଆଡ଼କେ। ଆରୁ ସେନେ 15-20ଟା ଗଛ୍ ଥିବା ଗୁଟେ ସାଙ୍ଗେ ପୁରା। ତମେ ଦେଖି ନି ଥିବ ହେନ୍ତି ଗଛ୍। ଇ ଦେଖିଛେ, ଇତାକେ ପଚରା ହୋ। ଜଏଣ୍ଟ, ପୁରା ଜଏଣ୍ଟ ଜଏଣ୍ଟ ଲାଗି କରି ଅଛେ, ଏନ୍ତି ବଡ଼କା ଟଡ଼କା ଟଡ଼କା କରି ଅଛେ। ଖତରନାକ ଅଛେ ଗାଇସ୍ ଗଛ୍। ଆର୍ ମୋର୍ ସାଙ୍ଗେ ଦେଖ କେନ୍ ଯାଉଛେ, ଡେଙ୍ଗୁ, ଉଗ୍ରୁ, ଟଙ୍କ, ରାମୁ ଆର୍ ମୁଇଁ। ଏଟା ସବୁ ଲୋକ୍ ଯାଉଛୁ। ମିନିମମ୍ କେତେ ଦୂର ଅଛେ? ହାଫ କିଲୋମିଟର ହେଇପାରେ। ବଢ଼ିଆ ଦୂର ଅଛେ ନା। ସେ ପେନ୍ଟା କି ଗୁଟେ ଦିଶୁ ନି ଥିବା, ଲେକିନ୍ ଦିଶୁଥିବା ନା ତମକେ। ବେଶୀ ଦୂର ଅଛେ ଗାଇସ୍। ଆରୁ ଯିମୁ। ଆମ୍ ଉମେ ସେମୁ କେନ୍ତା ଯେ ତମେ ଦେଖବ ଖାଲି କେଡ଼େ କେଡ଼େ ଆମ୍। ଆର୍ ଗୁଟେ ଆମ୍ ତ ଯେନ୍ତା ପଡ଼ଲେ ହେନ୍ତେ ଏକା ଫାଟି ଯାଏସି, ହେ ଆମ୍କେ ଦେଖାମି। ଲାଷ୍ଟ ତକ୍ ଜୁଡ଼ି ରହବ। ଆସୁନ୍, ଆସୁନ୍, ଦୁଇ ଲୋକ୍ ଭାଗି ଗଲେ, ତିନ୍ ଲୋକ୍ ବଚି ଗନୁ। ତିନ୍ ଲୋକ୍ ବି ବ୍ରହ୍ମା, ବିଷ୍ଣୁ, ମହେଶ୍ୱର ବାରେ ଡଟି ରହିକେ ଯିମୁ। ବଢ଼ିଆ ଦୂର ଭାଗି ଗନୁ ନା। ଆର୍ ନେ ଫିରି ଯାଉଁ। ଇଟା ନୂଆ ନୂଆ ଆସିଗନୁ, ନୂଆ ଦେଖୁଛେଁ ତମକେ ଗାଇସ୍। ଉଗ୍ରେ ଘର ଇଟା କୁର୍ଲାଲେ ଗାଇସ୍। ଯେନ୍ଟା କି ଛୋଟଟା ଗୁଟେ ଆସୁଥିଲା ଯେ ଉଗ୍ରେ, ତାର୍ ନା। ଦେଖ, ଇଟା ଉଗ୍ରେ ଘର କୁର୍ଲାଲେ ଧାନ ବୁନାବାକେ। ଇଟା ଦେଖ, ନୂଆ ତ ଆସିଗଲା। ପୁରା ଜଙ୍ଗଲ ବାଗେର୍ ହେଇଛେ ଗାଇସ୍ ଇଥରେ। ଜବଡ଼ା ପାତି ଦେଖ ଗାଇସ୍, କେନ୍ତା ଜଙ୍ଗଲ। କେନ୍ତା କରି ଯିମୁ ଯେ ତ। ହଁ, ରାସ୍ତା ଥିଲା ପୁରା। ଇ, ଅଣାଲ ଏଡ଼େଟା ରେ। ଅଣାଲ କରି। ପେଚା, ଅଣାଲ ବୋଲୁଛେ। ଲୋମ ଅଛେ ଗାଇସ୍, ଦେଖ କେନ୍ତା ଜଙ୍ଗଲ ଅଛି ଯେ ଖାଲି। ସାପ୍ ଗମ୍ ଥିସି ଗାଇସ୍, ଏନ୍ତେ ତି। ପାସ୍ ହେଟ୍ ହେଟ୍ କରିଦେସି। ବଣା ସାପ୍ ଅଛେ ବୋଲୁଥିଲା ଦିନେ, ଜାଁକିଲୁ, ଜାନଲ ଗାଇସ୍, ଜାଁକିଲୁ। ଦେଖ, କେନ୍ତା ଅଛି ଜି, ପୁରା ଜଙ୍ଗଲ ବାଗେର୍ ହେଇଗଲା ନା ନୁଆ। ଆଇଲ ଏଥରେ ଏଟା ଖୋଲ ବୋଲୁଥିଲା, ମୁଇଁ ତଲ୍ ଆଡ଼େ ଗାଧୁଥିନି। ହେଲୋ, ଉତର ନା, ଏନ୍ତେ ଯୋ। ଏକେ ଦେଖା ବାବା, ରାମୁ। ଦେଖ ଗାଇସ୍, କେତେ ଗାଢ଼ା ଯେ। ଇ ଡେଗମି ବୋଲଛେ, ହେଲେ ଫିସଲି ଗଲେ ଯିବୁ। କାଲକା ଯେ ନାଇଁ ପାରୁ ଧନ୍ଦା। ପିଲା ଛୁଆ ପେଲୁ ନା ଆର୍ କେଁ ହେବା ଯେ। ୱାନ୍, ଟୁ। ତମର ଭାଇ ନାଇଁ ଡେଗା ହେ ଗାଇସ୍, କେଁ ଡେଗେ ଯିବାର ଅଛେ, ହେତକି ରିସ୍କ ନାଇଁ ନା। ଥ୍ରୀ, ଥ୍ରୀ। ଇଛନ୍ ଟଙ୍କ ଦେଖ। ଏବେ ଗୁଟେ ପାହାଁ କରିଦେବେ ନା, ଦେଖଲ। ଆମେ ରିସ୍କ ନେଇ ନି ପାରୁଁ ଗାଇସ୍। ଆମେ ଏନ୍ତେ ପାର୍ ହେଇଗନୁ, ସରଲା। ଆର୍ ଏବେ ଅଛେ ତାଲ୍ ବଢ଼ିଆ ଦୂର, ଯେନ୍ଟା କି ମିନିମମ୍ ବି 600-700 ମିଟର ହେଇପାରେ ତାଲ୍, ଯେତେ ଦୂରେ ଅଛୁଁ ଯେ। ଏତ୍କି ବେଶୀ ଜବଡ଼ା ନି ଥିରକିନି ରେ, ବେଶୀ ଜବଡ଼ା ହେଇଗଲା ନା। ଦେଖ କେତେ ଜବଡ଼ା ଯେ ପୁରା। ଗୁଟା ଗଲା ତ। ଘରେ ବସି ବସି ଗାଇସ୍ ପୁରା ବୋର୍ ଲାଗି ଯାଏସି। କାଁ କରବ ଖାଲି ଦେଖ। ଉଠଲ, କାଠି ପତର କଲ, ଚା ନାସ୍ତା ଖେଅଲ, ଘରେ ବସଲ। ଇଛନ୍ ତ କିଛି କାମ ନାଇଁ ଗେ। କାଏଁ ଯେ କି ଧାନ ଧୁନା ବି ସବୁ ମୋଡ଼େ ମୁଡ଼ା ଦେଇ ସାରଲୁ ନା, ଖାଲି ବିକବାଟା ବାକି ଅଛେ। ଆର୍ ହେଥିର୍ କାଜେ ବୋର୍ ଲାଗଲା ତ ଇଟା ଭାଗି ଏନୁ ଆମର୍ ଖେତ୍ ଆଡ଼େ ଆର୍ ଟିକେ ଆମ୍ ଉମା ଯେନ୍ଟା କି ଖେମୁ ବେନୁ ଯେ। ଆର୍ ବେଶୀ ଆମ୍ ଅଛେ ଯେନ୍ଟା କି ଆମର୍ ଚନୁଟମାଲ ପାଖାପାଖି ନା। ଆମ୍ ଗଛ୍ ତ ଦେଖେଇଦେମି, ଏଟା ମୁଇଁ ଏକଲା ଭାଗି ଏନି, ଦୁଇଟା କାଏଁ କରୁଛନ୍ ଯେ ନୂଆ ତାଡ଼େ। ଦେଖ ଡିଗରା ଉପରକେ, ଏ ଡିଗରା ଉପର ଭାଗି ଏନି। ସେଟା ଆମର୍ ସେ ଖୁଆଣ ଆମର୍ ଖେତ୍ ପୁରା ଲାଗି କରି ଅଛେ। ଏଇଟା ଇଆଡ଼େ ସେ ଖୁଆଣ, ଇଆଡ଼େ ଆସଲେ ସେ ଖୁଆଣ, ସେ ଆଡ଼େ ଥିଲେ ସେ ଖୁଆଣ। ଗୁଟେ ଗୁଟେ ଆମ୍ ତ ମାନେ ଖେଉଛେ ଦେଖ, କେନ୍ତା ଲାଗୁଛେ ରେ? ଭଲ୍ ଲାଗୁଛେ। ମୋର୍ ହାତ ଛୁଚାଟା। କାଏଁ କରବ, କିସ୍ମତ ତି ନି ଥିଲାଟା କେତେବେଲେ ନାଇଁ ମିଲେ, ଏଟା ଜାନିଥିବ। ଆର୍ ପାରେ ପାରେ କିସ୍ମତ କେ ନିଜେ ବି ବନାବାକେ ପଡ଼୍ସି, ଯେନ୍ଟା କି ଇଛନ୍ ମୁଇଁ ବନାବି ହେ ଆମ୍ ବରିଥି। ଚାଲ ଯାଉଛୁଁ। ଯେତେକ୍ ବି ଝାଡ଼ଲେ ଇମନକେ ଗୁଟେକ୍ ନାଇଁ ଦିଏ। ସବୁ ମୁନା ମୁନି ତି ବାନ୍ଧମୁ ଆର୍ ଭାଗି ଆନମୁ। ପାଖକେ ତ ଆସିଗନୁ ନା। ଏ ଦେଖ ସେ ବରହି। କେଡ଼େ ବଡ଼ ବରହି ଯେ। ଆଉ ଏଟା ଗୁଟେ ବରହି। ଯୋଉ ତ ଭିତର। ଇଥି ତ ଟୋଟାଲି ନି ନା, ଏଥିରଟା ମିଠା ଲାଗ୍ସି। ଏଥିରଟା ପଡ଼ଲେ ଫାଟି ଯାଏସି, ଆସ ଦେଖୁଛେଁ। ମଶାନ ପଦା ତ ଗାଇସ୍। କା ଥିଲେ ବି ତ ଖାଇମୁ ନା ଆମେ। ହେ ଜାନୁ। ଆମ୍ ନେଇ ନା ଆକ୍ଚୁଆଲି ହୋ। ଦେଖ କେତେ ଜବରା ପତର ଦିଶୁଛି। କେନ୍ ଜଗାଲା ଯିବି ଦେଖ, ଏଡ଼କି ଏଡ଼କି ବଡ଼ ଗଛ୍। ଦେଖ କେନ୍ତା ଅଛି ଯେ ଗାଇସ୍। ଏ ବାଦ କେନ୍ଟା ହନୁ ଅଛି ହୋ। ଦେଖ। ହାତ ଦେଖ, ହନୁ ଅଛି। କେନ୍ଟା ହନୁ? ହାତ ଦେ। ଏ ପାଲ। ହଇ, ଏଇଟା ଦେଖ ଗାଇସ୍, ହନୁ। ଚାଲ ଯୋ, ହନୁକେ ପକେଇ ଦେ ବଲମୁ। ପକେଇ ଦେବା କେ କେନ୍ତା ଯେ? ପକେଇ ଦେବା କେ କେନ୍ତା ଯେ ଦେଖ। ଏନ୍ତା ଜଙ୍ଗଲ କେତେ ବୁଲଲି, ତମେ ଏନ୍ତି କେବେ ଖେଇଛ କି ଯେ କମେଣ୍ଟ କରବ ଗାଇସ୍। ଦେଖ କେନ୍ତା ଅଛେ ଯେ। ଦେଖ କେତେ ବୁଲଲି ଯେ, ବାପରେ। ମୁଁ ତ ହନୁବାର ଆଖେ ଆଖେ ଧୁଁଛେ। ହନୁର ଆବାଜ ଶୁନଲ କେଁ? ଖତରନାକ, ଏଇ ମନକେ ହନୁ କେନ୍ ବୋଲବା। 1 ମିନିଟ୍, ତମକୁ ମାକଡ଼ ଦେଖୁଛେ। ହେ ଦେଖ, ଦେଖ, ମାକଡ଼। ଦିଶୁଥିବା। ଦେଖ, ଏଟାକା। ଟିଙ୍ଗାଲୁ। ଏ ଟିଙ୍ଗାଲୁ, ଦେଖଲ, ଦେଖଲ। ଆମ୍ ଗୁଟେ ପକା। ହନୁ ଗାଇସ୍। ତ ଦେଖ, କେନ୍ କେନ୍ ଆମ୍ ପାଉଛନ୍ କି ନି ଯେ। ଟଙ୍କ ବାବା ତ ଏଇଟା ପାଇଲେ ନା ଛୋଟଟା ଗୁଟେ। କେନ୍ତା ଲାଗୁଛେ ଇ ଆମ୍? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ଦେଖେ, ଦେଖ ରେ ଗୁଟେ। କେନ୍ତା ଲାଗୁଛେ ଯେ ଦେଖ। ଭଲ୍ ନାଇଁ ଲାଗ୍ବା। ମିଠା ଟିକେ ଟିକେ ଲାଗୁଛେ। ବେକାର ଲାଗୁଛେ, ହେଥିର୍ କାଜେ ତ ଇ ଆମ୍ ଏତ୍କି ତୁଳେ ଅଛେ, ଦେଖ। ସୁଖେ ଥା କେଁ। ପାତଲାଟା। କେନ୍ତାଟା ପକେଇଦେଲା ଶଙ୍କର କାଜି ଏଟା। ଖେଲାର ପକେଇ ଦଉଛେ ଭଗବାନ ଏଟା। ଖେଲାର ଏଟା ପକେଇ ଦଉଛେ। ଖେଲାର ଦେଖ ପକେଇଦେଲା। ଚାଲ ଭାଗ। ଦେଖ। ମଜାକ ନି ହୋ, ଆମ୍ ଗୁଟେ ପକେଇ ଦେ। ହାଲିଆ ସୁଖେ ଏନୁ ଗାଇସ୍ ଥିବା ବୋଲି କରି, ଲେକିନ୍ ଗୁଟେ ବି ନି ନା। ସବୁ ଇ ମାନେ ଖେଇଦେଲେ, ଇ ମାନେ। ଇଟା କେନ୍ କେନ୍ ଜାନଛ ତ? ମାନସ, ଛଟୁ, ପୁର୍ଥି, କିଶୋର। କିଶୋର। ଆରେ ଏଟା ମୋହିତ ହେ, ମୋହିତ, ମୋହିତ। ଏଟା ଗୁଡୁ ମାମୁ। ଏଟା ଜଗା ଘର ଛେଲ୍ ଗାଇସ୍। ଦେଖ, ଜଗା ଘର ଛେଲ୍। ନାଇଁ ମିଲଲା, କ୍ୟା କରମୁ, ଏଡ଼କି ବର ବର ହେତେ ବି। ନେକ୍ସଟ ଯେ ଦେଖୁଁ ଆର୍ କେନ୍ତେ। ମିଲିୟନ ଯିବା। ହାଁ? ଇ ଭିଡିଓ ତ ମିଲିୟନ ଯିବା। ସତେ? ହଏ। କହି ଦେଖ। ଏ ଭିଡିଓ ତ ପୁରା ଗ୍ୟାରେଣ୍ଟି ମିଲିୟନ ଯିବା। ହଁ, ଆମର ବାବା କହିଦେଲେ ପୁରା ସିଓର ଯିବା ନା, ଦେଖବ ବି। ଯୋ, ଯୋ, ହେତିକି ଯୋ। ଏଠି ଆମ୍ ନାଇଁ ମିଲେ ହୋ। ଗୁଟେ ମାଗି ଦେଖୁଛନ୍, କେଁ ବଲବା ଯେ। ପଚାଟା ତ ବାଣ ଧରି। ଦିଅ ହୋ ଗୁଟେ। ଏ ଦେ, ଲିଥି ଧରଛୁ, ଲିଥି, ଲିଥି, ଏଇ। ଏଇଟା ପାଚେ, ଏଇଟା ପାଚେ। ହାଇ ସାଇଡ୍ ଯା ବୋଲୁଛନ୍। ଇଟା ନି, ପାଚଲାଟା ଗୁଟେ ଦିଅ, ପାଚଲାଟା ଗୁଟେ ଦିଅ ହୋ। ଗୁଟେ ଦେ ମ, ଗୁଟେ ଦେ, ପାଚଲା। ଜଗାର ବୋବା, ବଢ଼ିଆ ଲୋକ୍ ଗୁଟେ ଦଉଛନ୍। ମକେ ନେ ଦିଲୁ ବୋଲେ ତ ତୁଇ ତୋର ଛେଲ୍‌କେ ଦିଅ ଆଜ୍ଞା, ଦିଅ। ହଁ। ମ ଗୁଟେ ଦେ, ମ ଗୁଟେ ଦେ। Thank you, ଦେଲେ। ତୋର ଛେଲ୍‌କେ କୁକୁର ଚାପା, ବିଶ୍ୱାସ କର, ମକେ ନେ ଦେଲୁ ବୋଲେ। ଦେଲେ। ଯାହା ବି ହେଲା, ଭୂତି ଗୁଟେ ବି ତ ଖଉଛୁଁ। ଦେଲେ, ବଢ଼ିଆ ଲୋକ୍ ହୋ। ଆମର ଗାଁ ହେ, ଆମର ଗାଁ। ଏ ଭାଇନୁ ଯେନ୍ଟା କି ଜଗିଥେସନ୍, ଆରୁ ଇଛନ୍ ଆମେ ଯିମୁ ଆର୍ ଡାଇରେକ୍ଟ ତୁଲମୁ, କେନ୍ତା ତାକର୍ ରିଆକ୍ସନ୍ ଯେ ଦେଖମୁ, କାଣା କହେବେ, ପିଟବେ କି କେନ୍ତା କରବେ ଯେ। ଟଙ୍ଗିଆ ତ ଧରି କରି କୁଦାସନ୍ ପରେ। ଆମେ ବି ତିନ୍ ଲୋକ୍ ଅଛୁ, ନି ଡରୁ, ପୁରା ରହିଦେମୁ। ଆର୍ ଏ ବୁଆ, ଏ ବୁଆ, ଗୁଟେ ଖୋଜ୍ ବଲମୁ, ଚାଲ ଦେଖୁଁ ତ କେନ୍ତା କରବେ ଯେ। ପାଖକେ ତ ଭାଗି ତୁଲ, ମୁଇଁ ଦେଖୁଛେଁ ବୋଲଛେଁ ଯେ। କେନ୍ ଅଛନ୍ କି ନି ଯେ ଦେଖସିଁ ଗାଇସ୍। କିନ୍ତୁ ନି ଦିଶବାର୍ କେନ୍ ସାଇଡ୍ ବି। କଲା କଲ୍ ତୁଲବାକେ ପଡ଼ବା। ଏଟା ଦୁଇଟା ଭିତରକେ ସମଲେ ଆର୍ ଚୁରଉଛେ, ମୁଇଁ ତ ବାହାରେ ଥାଇ କରି ଜଗୁଛେଁ, ଦେଖୁଛେଁ ଚାରି ବେରା ଟିକେ। ଡରଉଛେ ରାମୁ। ଡରବାଟା ନି ସେ। ଦେଖୁଁ, ଆମେ ଗୁଟେ ଖାଇବା ତି କାଁ କରବେ ଯେ। ମୁଇଁ ମାଗମୁ ପଛେ ଆସିଲେ ପାଖକେ। ଆମେ ଗୁଟେ ଖୋଜୁ ବଲମୁ, ଆର୍ କାଁ ବଲମୁ, ପାଖକେ ଆସିଲେ। ଏତ୍କି ତ ନା। ଲାବଡ଼ ଝାରୁଛେ, ଡେହିଁକିକୁ ଧରବେ ନା। ଯାହା ହଉ, ଡେହିଁକିକୁ ତୁଲ। ଦୁଇ ତିନିଟା ତୁଲ, ଡେହିଁକି, ଡେହିଁକି। ତୁଲି ନି ପାରବାର୍ ଗାଇସ୍। ହଁ, ତୁଲଲେ। ଆର୍ ତୁଲ। କେନ୍ତା ଲାଗୁଛେ ରେ? ମିଠା ଲାଗୁଛେ। କଲେ କଲା ଖେଇଦେଲା, ଦେଖୁଛ, ରସ୍ କେନ୍ତା ବାହାରୁଛି। ମିଠା। କଲେ କଲେ ଜଲ୍ଦି ମିଟର ମାଗି ଆସ। ଜଲ୍ଦି, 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 ଫାଷ୍ଟ, ଫାଷ୍ଟ। ଚାଲ ନା, ଭର ଚାଲ। ଭର ଚାଲ। ଆମର ମିଶନ କମ୍ପ୍ଲିଟ ହେଇଗଲା ଗାଇସ୍। ୟା! ଆଗେ ଯାଉଛୁଁ, କେନ୍ତା କରବୁ ଯେ? ବାଃ, ଜୀବନ। କିନ୍ତୁ ନାଇଁ ଦେଖି କିଛି ନାଇଁ କରି ସକ୍ସେସଫୁଲ ହେଇଗଲା। ଆମର ମିଶନ କେବେ ଫେଲ୍ ନାଇଁ ହୁଏ। ଯିବା, ଭଲ ଅଛି କି ପାର୍ଟ? କିଛି ନାଇଁ ହୁଏ। ଚାଲ, ଯୋଉ ପାଚିଛି। ସଡ଼ ସଡ଼ା ହେଇଛେ ନା ଗାଇସ୍। ମାଗିହା। ଖତରନାକ ଲାଗୁଛେ ଗାଇସ୍, ପୁରା ମଜା ଲାଗୁଛେ। କେ ମାହଲେ ଯିବା କଥା। ତ କନ୍ ବି କାଁ? ବାଃ। ଆର୍ କେତେଟା ହେନୁ ନା ଆମେ ଦେଖନୁ ନା ଆସୁଛନ୍ ନା ଜାଲ୍ ଆନିକରି, ହେନେ ବି ଯେକରି ଚାନ୍ସ ମାରିଦେବାଟା ମା।